ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ମିକି ବହୁତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଜିକା ଦେଖୁନ୍, ଆମେ ଗାଧି ବୁଡ଼ିକିରି ଫ୍ରେଶ୍ ହେଇଯାଇଛେଁ। ଆଜିକା ମୋର୍ ମଙ୍ଗଳବାର ଉପାସ କରି ଆପଣମାନଙ୍କର ଲାଗି ଆସିଛେଁ। ଭିଡ଼ିଓଟା ଯଦି ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ଆଉ ମୋର୍ ଭିଡ଼ିଓକେ ସେୟାର କରବେ। ତ ଦେଖିବେ ମୁଇଁ ଆଜି କାଣା କରିଛେଁ ଆମର୍ ଫ୍ୟାମିଲିରେ, ମାନେ ଘରେ ନାଇଁ କରେ ପୂଜା, ସମଲେଇ ମନ୍ଦିର୍ ହି ପଲାସି। ଘରେ ତ ମତେ ଆସେନି କରି ସେ ସବୁ, ମାନେ ଏତେ ବିଧି ବିଧାନରେ। ତ ମୁଇଁ ସମଲେଇ ମନ୍ଦିର୍କେ ହି ପଲାସି। ଆଉ ମୁଇଁ ଏକ୍ଲା ବୋଲି ନାଇଁ, ସମସ୍ତେ, ମାନେ ସମସ୍ତେ ବେଲେ ପ୍ରାୟ ଲୋକ୍ ଯାଏସନ୍ ମନ୍ଦିର୍କେ କହ, ବହୁତ ଭିଡ଼୍ ବି ହେସନ୍ ଆଜିର୍ ଦିନେ, ମଙ୍ଗଳବାର। ଆଜି ଦୁଇପହର୍ ସାରାର ଆମର୍ କାମ୍ ଏ ଖାଲି କହ, ପୂଜାର ସାମାନ ମାନେ, ପ୍ରସାଦ ମାନେ ବନେଇକେ ଲାଗ୍ବା କହ, ସବୁ ବନାମୁ। ଦେଖାବି ଟିକେ ଟିକେ ଭିଡ଼ିଓ, ଜଷ୍ଟ ଟିକେ ଟିକେ, ହେଲେ ତ ବେଶୀ ଲମ୍ବା ହେଇଯିବା ଏନ୍ତି। ଆଉ ଠିକ୍ ଅଛେ ନା, ଦେଖମା ଚାଲୁନ୍ ଫିର୍ କାଣା କାଣା କରିଛୁଁ ମୋର୍ ମା ଆଉ ମୁଇଁ, ଫିର୍ କରି ଲାଗିଛେ ମୋର୍ ବହେନ୍ ବି, ଦେଖମା ଚାଲୁନ୍। ଇଟା ମୋର୍ ମା ଦେଖୁନ୍ ତ ଲିଆ ଭାଜୁଛନ୍, ଲିଆ ଯୁଗାର୍ କରବାର୍ ଲାଗି କହ। ଧାନ୍ ଦେଇଛନ୍ ବେଲେ କେନ୍ତା ଫୁଟୁଛେ ଦେଖୁନ୍। ମୁଇଁ ତ ଲିଆ ଭାଜି ନାଇଁ ଜାନେ। ଇଟା ଉପରେ କା ମଡ଼ିଆ ଶୁଖେଇଥିଲି। ଏଟା ନିଆଁ ଜାଲ୍ଲି 11 ବଜେ ଲଗଭଗ୍। ଆଉ ମୋର୍ ମା ଏଟା ମଡ଼ିଆକେ ବାଟି ଆନ୍ଲେ କହ ସିଲ୍ନୁ। ବେଲେ ଏଟା ମୁଇଁ ବନଉଛେଁ। ଏଟା ତ ନିଆଁ ନାଇଁ ଦେଲେ ଏକ ଦଇଆ ଘାଣ୍ଟି ଲାଗ୍ସି କହ, ବେଲେ ଏଟା ଘାଣ୍ଟୁଛେଁ। ଟିକେ ଟିକେ ବହଲ୍ ହେଇ ଆସ୍ଲେ ଗୁଡ଼୍ ଦେବି, ମାନେ ଏବେ ନ ଗୁଡ଼୍ ଦେବି, ଦୁଇଟା ଭେଲା ଦେଇଦେଲି ଗୁଡ଼୍। ଏଟା ଦେଖୁନ୍, ମୋର୍ ମଡ଼ିଆ ତିଖ୍ରି ରେଡ଼ି ହେଇଗଲା। ଫିର୍ ସାଙ୍ଗେ ସାଙ୍ଗେ ଏଟା ଲିଆ ଲାଗି ରେଡ଼ି କର୍ମୁ, ମାନେ ଗୁଡ଼୍ ଯେନ୍ ପାକ୍ କରସନ୍ ଯେନ୍, ମୁଇଁ ତ ହେଟା ନାଇଁ ଜାନି, ମୋର୍ ମା କରବେ। ତ ସବୁ ଘାଣ୍ଟି ଲାଗୁଛେଁ। ମୋର୍ ମା ରେଡ଼ି କରୁଛନ୍। ଏକ୍ଚୁଆଲି ନେ ଭିଡ଼ିଓ ବନାବାର୍ ଲାଗି କେହି ନି ଥାଇ, ମୋର୍ ମା ସାଙ୍ଗେ ବି କାମ୍ କରି ଲାଗୁଥିଲି, ବେଲେ ସବୁ କ୍ୟାପଚର୍ କରି ନି ପାରିନ କ୍ୟାମେରାନେ। ଇଟା ଅଠା ହେଲାନ କେନ୍ତି ଦେଖୁଛନ୍ ଲିଆକେ ଦେମା ବୋଲିକିରି। ଇଟା ହେଇଗଲା ଦେଖୁନ୍ ତାଦେ। ବେଲେ ଏବେ ଆନବେ ସାଙ୍ଗେ ସାଙ୍ଗ୍। ଆମେ ତାକର୍ ଭିଡ଼ିଓ ବନଉଥିଲି କହ। ଏବେ ବନେଇ ବି ନି ପାରେ, ତାକର୍ ସାଙ୍ଗେ ବି ଯୁଗାର୍ କରି ଲାଗବି। ସାଙ୍ଗେ ସାଙ୍ଗେ ଲିଆ ଦଉଛନ୍ ଏଟା। ବନେଇ ନି ପାରଲି ଭିଡ଼ିଓ। ଏଟା ଫିର୍ କାକରା ପିଠା କରବାର୍ ଲାଗି, ମାନେ ଅଟାର ଏଟା ପାଏନ୍ ଟିକେ ଦେଇକିରି ଗୁଡ଼୍ ଦୁଇ ବେଲା ଦେଇକିରା ଫିର୍ ପାନ୍ ମହୁରି, ତେଜ୍ ପତର୍ ଦେଇକିରି ଏଟା ବଲକଲା ବେଲେ ଏଟା ଅଟାକେ ଦଉଛେଁ। ମୋର୍ ମା ଦଉଛନ୍ ବେଲେ ମୁଇଁ ଘାଟୁଛେଁ କହ। ଦେଖୁନ୍, ହେଇଗଲା। ଏଟା ମୋର୍ ମା ଟିକେ ଦଲି ଦଉଛନ୍, ତପୁଛେ ଟିକେ ନି ହେବାର୍। ତାନୁ ଏଟା ମୁଇଁ ବନଉଛେଁ କାକରା। ଆର୍ ସାଇଜ୍ ନାଇଁ ହେବାର୍ ଲାଗି ଗିନା ଗୁଟେ ଦେଇ ଦେଇକିରି ଗୋଲ୍ ହେବା ବୋଲିକିରି କହ ସାଇଜ୍ କରୁଛେଁ ଏନ୍ତା। ଏଟା ସବୁ ପିଠା ରେଡ଼ି କଲୁନୁ। ମୋର୍ ମା ସେପଟେ ଛାନୁଥିଲେ। ଏଟା ମୋର୍ ମା କାକରା ଛାନୁଛନ୍ ଅଟାର। ଆପଣମାନେ କେନ୍ତା କରସନ୍ କହେବେ। ଏଟା କାକରା ଛାନି ସାରିନୁ। ତାପରେ ଏଟା ପୁରୀ ଫିର୍ ବନଉଥିଲି। ଦେଖନ୍ତୁ, ବେଲୁଛେଁ। ମୋରଟା ଏତେ ପରଫେକ୍ଟ ନି ହୁଏ କହ। ଏଟା ଫିର୍ ବାହାରି ଗଲୁ ମନ୍ଦିର୍ ଯିବାର୍ ଲାଗି। ଏଟା ମା ବାପା ଯାଉଛନ୍ ସାଇକେଲରେ, ଆମେ ବି ବାହାରଲୁନ। ଏଟା ବାହାରି ଗଲୁ ଆମେ ଫିର୍ ମନ୍ଦିର୍ ଯିବାର୍ ଲାଗି। ପହଞ୍ଚି ଗଲୁ ମନ୍ଦିର୍କେ। ଦେଖୁନ୍, ମୋର୍ ମା ଏଟା ଥାଲି ମାନକେ ସଜ୍ କରୁଛନ୍। ବହୁତ ଭିଡ଼୍ ହେସନ୍। ଥାଲି ମାନକେ ଅଲଗା ହଁ। ଇଆଡ଼ୁ ମେକଅପ୍ କର, ଇଆଡ଼ୁ ମେକଅପ୍ କର। ପସରା ମଡ଼େଇଛନ୍ ତାକର୍ ମନ୍ଦିର୍ ନେ। ଏଟା ପୂଜା କରି ସାରଲୁନ, ବାହାରଲୁନ। ବହୁତ ଭିଡ଼୍ ଥିଲେ, ଭିଡ଼ିଓ ସୁଟ୍ କରି ନି ପାରି। ଆମେ ଏଟା ବାହାରେ ଥିନୁ ବୋଇଲେ ସମଲେଇ ମାନେ ଆଲତି ହେଇଗଲା। ଏଟା ବାହାରେ ସବୁ ଲୋକମାନେ ଅଛନ୍ ଦେଖୁନ୍। ଆର୍ ସେନ ସରଲା ବେଲେ କହ ବଜରଙ୍ଗବାଲି ନେ ପଛେ କା ଆଲତି କରସନ୍, ଏଟା ଆଲତି କରୁଛୁଁ। ଭଲସେ ବି କ୍ୟାମେରାରେ ନି ଆସେ କହ, ଭଲସେ ଭିଡ଼ିଓ ବି ହେଇନି। ଏଟା ବଜରଙ୍ଗବାଲି ନେ ଆଲତି କରୁଛନ୍। ଏଟା ପଲେଇ ଆଇଲି ଫିର୍ ଘର୍। ସବୁ ସାରଲା ପରେ ପଲେଇ ଆସ୍ନୁ ଘର୍। ଏଖେନ୍ ପ୍ରସାଦ ବାଣ୍ଟମୁ, ତାରନୁ କାଏଁ କାଣା ଟିକେ ଖାଇବି ଆଉ ଶୁଇ ପଡ଼ବି।